ନିଜର ଜୀବନର ସଂଘର୍ଷ ନିଜେ ହିଁ କରବାର୍ ପଡ଼ସି ଭାଇ। ମୁଇଁ ଏସି ଭିଡିଓ କେନ ବନାସି ଜାନିଛ? ଆ ଦେଖ, ଇଟା ପେନ୍ ଟାକି ଏ ହେଲା, ଇଟା ପେନ୍ ଟାକି ଏ, ଆଉ ସେଟା ଆମର କମ୍ପାନୀ ଏ। ଇଟା ଗଛ୍ ଖୁଟ୍ ଗୁଡ଼ାଦୁ ଅଛେ ହେଲା। ଦେଖ, କେଡ଼େ ଜବର ପେନ୍ ଟାକିଟେ ଇଟା ଅଛେ ଦେଖ। ଆଉ ମୁଇଁ ଇ ଜାଗାକେ ବେଲବୁଡ଼େ ବି ଆଏସି ଆଉ ସକାଲେ ବି ଆଏସି ଆଉ ନିଜର ଭିଡିଓ ଅପଲୋଡ କରସି। ବାକି ମୋର୍ ପଛଆଡ଼େ ଦେଖିପାର କେନ୍ତା ଜାଗା ଅଛେ ଇଟା। ସ୍ପିନିଂ ମିଲ୍, ଆଉ ଇ ମିଲ୍ ନ କିନି ବହୁତ ସାଉଣ୍ଡ ହଉଥିବା। ସ୍ପିନିଂ ମିଲ୍‌ରେ ଯିଏ ଯିଏ ରହିଛନ୍ ମୋର୍ ଭାଇମାନେ ଜାନିପାରବେ କେତେ ସାଉଣ୍ଡ ଆଏସି। ଏତ୍କି ଦୂର ବି ସାଉଣ୍ଡ ସଁ କଲା ହଉଥିବା ବେଲେ ମୁଇଁ ଇ କୋନ୍କେ ପଲେଇ ଆଏସି। ଆଉ ଇଟା ବେର୍ ଖେର୍ ଅଛେ, ଆଉ ଇଟା ସବୁ ନଡ଼ିଆ ଗଛ୍ ମାନେ ଅଛେ, ତମକୁ ଦେଖେଇ ଦଉଛେ। ଆଉ ମୁଇଁ ଇନ ଭିଡିଓ ବନାସି ହେଲା ଭାଇ। ମୋର୍ ଭାଇମାନେ ବହୁତ କମେଣ୍ଟ କରସନ୍ କି ଭାଇ, ତମେ ଧୈର୍ଯ୍ୟ ନି ହାରବ, ଜୀବନରେ ସଂଘର୍ଷ କରବାର୍କେ ପଡ଼ସି, ଯେଡ଼େ ବି ପରିସ୍ଥିତି ହଉ ସାମ୍ନା କରବାର୍କେ ପଡ଼ସି, କମେଇ କରି କିହେ ନାଇଁ ଦିଅନ୍ ବୋଲସନ୍। ଆକ୍ଚୁଆଲି ରାଇଟ୍ କଥା ହେ। ମା ବାପା ବି ମତେ ଗୁଟେ କଥା ଶିଖେଇଛନ୍ ସବୁବେଲେ, ଯେଡ଼େ ପରିସ୍ଥିତି ଘଟୁ ତୋର୍ ସାଙ୍ଗେ କେବେ ଅଧୈର୍ଯ୍ୟ ନି ହେବୁ। ମା ବାପା ମତେ ଏକ୍ଜାମ୍ପଲ୍ ଦେସନ୍ କି ଗୁଟେ ଚଘାନ୍ଟେ ପଡ଼ଲେ ଉତରାନ୍ଟେ ସିଓର ଥିସି ବୋଲିକି, ତ ହେନ୍ତା ଆମର୍ ଲାଇଫ୍‌ରେ ବି ଘଟସି। ତ କିଛି ନା କିଛି ବଡ଼ ଲୋକନୁ ସବୁବେଲେ ଶିଖବାର୍ କଥା ଆଉ ଶିଖିକରି ମୁଇଁ ଚାଲିଛେଁ। ଆଉ ତମର୍ ମାନଙ୍କର ପ୍ୟାର୍ ସପୋର୍ଟ ସବୁବେଲେ ଅଛେ ଗାଇସ୍, ଯେନ୍ତା ଦଉଛ ହେନ୍ତା ଦଉଥିବ, ତୁମର୍ ଉପରେ ମୋର୍ ପୁରା ଭରସା ଅଛି। ବାକି ମୋର୍ ଜୀବନର ଛୋଟ କାହାଣୀଟେ ଏଇଟା ଉଦାହରଣଟେ ଦେଇ ଦଉଛେ। ମୋର୍ ସାଙ୍ଗେ ଯେତେ ବି ଘଟଣା ଘଟିଛେ, ମୁଇଁ ଗୁଟେ ଗୁଟେ ଭିଡିଓ ତମର୍ ସାଙ୍ଗେ ସେୟାର କରୁଛେଁ, ତମକୁ ଦେଖେଇଛେଁ, ଆଉ ସବୁ ଜିନିଷ୍ ତମର୍ ମାନଙ୍କର ସାଙ୍ଗେ ସେୟାର କରୁଛେଁ। ମାନେ ମତେ ଟିକେ ଇହାଦେ ଏତ୍କି ଖରାପ ଲାଗୁଛେ କି କାଏଁ ଯେ ମୁଇଁ ଘରେ ରହି ନି ପାରବାର୍। ମୋର୍ ଭାଇମାନେ ବି ଦୁଇଟା ଅଛନ୍, ସେମାନେ ବି ଘରେ ରହି ନି ପାରବାର୍। ଆଉ ମୋର୍ ଚେଷ୍ଟା ଚାଲିଛେ କି ମୁଇଁ ସବକୁ ନେଇକରି ଘରେ ରଖିକରି ଘରେ ଜାଣା ଗୁଟେ କରମି ୟା ସୋସିଆଲ ମିଡିଆ ତରଫରୁ ତମର୍ ମାନଙ୍କର ସପୋର୍ଟରୁ ମତେ କିଛି ହେଲ୍ପ ହେଇଯିବା, ମୋର୍ ଚ୍ୟାନେଲ୍ ଯଦି ଗ୍ରୋ ହେଇଯିବା, ଗାଇସ୍, ମୁଇଁ ଇନ ନି ରହେ। ମୁଇଁ ଏତ୍କି ତମର୍ ମାନଙ୍କରନୁ ଆଶା କରସି, ତମର୍ ମାନଙ୍କର ସପୋର୍ଟ ପ୍ୟାର୍ ଲାଗି ଯଦି ମୋର୍ ଚ୍ୟାନେଲ୍ ଯଦି ଆଗକେ ବଢ଼ି ଯାଉଛି, ମୁଇଁ ତମକୁ ବାଦା ଦଉଛେ, ମୁଇଁ ଇନ ନି ରହେ। କାଏଁ ଯେ କି କମ୍ପାନୀରେ କାମ କରସି, ଇଟା ସ୍ପିନିଂ ମିଲ୍ ବହୁତ ଦୁରିଆ ଅଛେ। ତାମିଲନାଡୁ ବେଲେ ଓଡ଼ିଶା ଆଉ ତାମିଲନାଡୁ ଭିତରେ କେତେ ଡିଷ୍ଟାନ୍ସ ଜାନିଥିବ, 1700-1800 କିଲୋମିଟର, 3 ଦିନର ରାସ୍ତାରେ। ତ ଗାଇସ୍, କାହାକେ ରହବାର୍ ଲାଗି ଇ ଜାଗାରେ ଭଲ୍ ଲାଗ୍ବା ତମେ କହ? ପରିବେଶ ଭଲ୍ ଅଛେ, ମୁଇଁ ନାଇଁ କହବାର୍ କି ଦେଶ୍ ଖରାପ୍ ଏ। ବାକି ଆମର୍ ଓଡ଼ିଶାରେ କିଛି ଏନ୍ତା ସୁବିଧା ହେଇଯାଏତା ବେଲେ ଆମେ ବି ରହବାର୍ ଲାଗି ଚେଷ୍ଟା କରତୁଁ ସେ ଜାଗାରେ। ଏତ୍କି ଦୁରିଆ କାଏଁ ଆଏତୁଁ? ହଁ, ଓଡ଼ିଶାରେ ବି କାମ୍ ଅଛେ, ମୁଇଁ ପଇସା ଟିକେ କମ୍ ଦେସନ୍, ଏତ୍କି ଏ। କାଶ୍ ତମର୍ ମାନଙ୍କର ଥ୍ରୁ କିଛି ସପୋର୍ଟ ମତେ ମିଲିଯାଉ, କିଛି ପ୍ୟାର୍ ମିଲିଯାଉ, ଇ ଆଶାରେ ଭିଡିଓଟେ ଆଜି ବନଉଛେଁ। ବାକି ତମର୍ ମାନଙ୍କର ପ୍ୟାର୍ ସପୋର୍ଟ ଦେବ ଗାଇସ୍, ଇଗ୍ନୋର ନାଇଁ କରବ ଭିଡିଓକେ, ନିଜର ଭାଇ ଭାଇ ଗୁଟେ ଲାଇକ୍‌ଟେ ଆଉ ଫଲୋଟେ ସେୟାର କରବ, ଆଉ ପାରବ ବେଲେ ମୋଷ୍ଟଲି ଦୁଇ ଚାରି ଜଣକେ ସେୟାର କରିଦେବ, ଏତ୍କି ଆଶା ଅଛେ ତମର୍ନ। ତ ମିଲମା ଆଉ ଗୁଟେ ହେନ୍ତା ଛୋଟ ଭିଡିଓକେ ଗାଇସ୍, ବାଏ ବାଏ, ଲଭ୍ you.